ମଟକୁରି, ତତେ ଲାଜ ନାଇଁ? ତତେ ସରମ ନାଇଁ ଯେ କାନ୍ଦୁଛୁ? ହଁ? ମୁଇଁ କାଣା କଲି ଗୋ? ମୋର୍ କାଏଁ ଦୋଷ୍? ହଁ, ମୁଇଁ କାଏଁ କଲି ବୋଲି କହୁଛୁ? ମା ଗୋ, ମୋର୍ ବଁଶକେ ବୁଡ଼େଇ ଦେଲୁ। ଗୁଟେ ନାଇଁ, ଯୁଡ଼େ ନାଇଁ, ତିନ୍ ତିନ୍ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ, ମୁଇଁ କାଏଁ କଲି ବୋଲି? ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଏଲେ ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମାନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବଲ୍, ଏ ବଲ୍, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ବୁବଲିକେ ଘିଚି ପୁତକି କରି କେନ୍କେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ ଗୁଟ କରି ଦୁଇଟା ଝି ଜନମ୍ କଲା। ନାତି ଗୁଟେକର୍ ଦେଖା ନାଇଁ। ମୋର୍ ବଁଶ ଆଉ କେନ୍ତା ଉଜଲ ହେବା? ଇ ଟୁକେଲକେ ଜନମ୍ କଲା ମାନେ ମରି ହେଲେ ଯାଇଥିତା। ମୋର୍ ପୁଅ ଲାଗି ଅଲଗା ବହୂ ଗୁଟେ। ଏଁ? ଏ ବଡ଼ମା, ଇଟା କାଁ କଥା କହୁଛୁ? ଆମେ ଆମର୍ ଗ୍ରୁପ୍ ଥି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁଁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ପୁଅ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗ୍ରୁପ୍ ଥି ମିଶଲେ କାଣା ହେବା? ପୁଅ ଜନମ୍ କରବା ଭେଲ୍, ପୁଅ ତ ପୁଅ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲନୁ। ସେ ଯୁଗ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। କୁସିର୍ ପାତର୍ ବକା ବକା, ପୁରୁଷ୍ ପାତର୍ ଚକା, ନାରୀ କଥା ଶୁନି ବଡ଼ମା ହେବୁ ଅକା ବକା। ସେ ସମିଆ ନାଇଁ ନ ଆରୁ ନାରୀ ହେବା ଏକା, ମିଶନ ଶକ୍ତି ବଲେ ସଭେ ହାତ୍ କରୁନ ଉଠା। ଭୁଲି ଯାନ ସେ କଥା, ପାସରି ସେ କଥା, ଆର ଫିର ନାଇଁ ଦେଖା। ନନା ଗୋ, ତୁଇ କହୁଛୁ କି କଥା? ଏ ମୋର୍ ନନା ଗୋ, ତୁଇ କହୁଛୁ କି କଥା? ଚାରି ଯୁଗେ ନାରୀ ଶିଖା, ଚାରି ଯୁଗେ ନାରୀ ଶିଖା, ପୁରାଣେ ଅଛି ତ ଲେଖା। ସରମେ ତୋର୍ ମୁହଁକେ ଥାଏ ଲୁକା, ଏ ନନା ସରମେ ତୋର୍ ମୁହଁକେ ଥାଏ ଲୁକା। ସବୁ ଛୁଛାଟା, ନାଇଁ ହେଲେ ନାଇଁ ହେଲା। ଝକେର୍ ପାଏନ୍ ବୁହଲା, ଆରୁ ମାଖନ୍ ପତର୍ କୁହଲା। ଆଏ ଗୋ ମା, ଛି! ଇଟା ତ ତୋର୍ ବହର୍ କଥା ଗଲା। ତୁଇ ଯେନ୍ ତୋର୍ ନାତେନ୍‌କେ ଅପରତେ କରି ହୀନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି ଜାତି ଆମର୍ ଖାଣ୍ଟି ସୁବର୍ଣ୍ଣ, ତାର୍ ଲାଗି କେତେ ଯୋଜନା ଜାନ। ଜନମ୍ ଠାନୁ ତାର୍ ମରଣ ପତେ ଗୁଟେ ଗୁଟେ କରି କହୁଛୁ ସତେ। ମୋର୍ ହେସି ମମତା ଯୋଜନାରେ ଛୁଆ ଗରଭେ ଥିଲେ, ବିଜୁ କଲ୍ୟାଣ ତନ ଯୋଜନାରେ ଝି। ଅଛେ। ଆରୁ କାଣା ଅଛେ ବୋଲୁଛୁ? ଆ ଦେଖ, ଆମର୍ ନାରୀମାନେ କିଏ କିଏ କାଣା କରିଛନ୍ ଯେ ହେଟା ବି ଶୁନ୍। ଝି ହେଇକରି ନାରୀ କରି କହୁଛେ ତାକର୍ କଥା, ସତେ ତ କହୁଛେ ତାକର୍ କଥା। ଆମର୍ ଓଡ଼ିଶା ଝି ସେ ଜାନୁ, ଆମର୍ ଓଡ଼ିଶା ଝି ସେ ଜାନୁ, ଝି ସେ ଜାନୁ, ଝି ସେ ଜାନୁ। ବିଶ୍ୱ ଜିତା ହେଲେ ତାକର୍ କର୍ମୁ, ବିଶ୍ୱ ଜିତା ହେଲେ ତାକର୍ କର୍ମୁ, ଶହୀଦ ଦ୍ରୌପଦୀ ମୁର୍ମୁ। ତାକର୍ ଆଦର୍ଶରେ ଆମେ ଜିମୁ, ତାକର୍ ଆଦର୍ଶରେ ଆମେ ଜିମୁ ରେ ଶହୀଦ ଦ୍ରୌପଦୀ ମୁର୍ମୁ, ଆମର୍ ଦ୍ରୌପଦୀ ମୁର୍ମୁ। ପାପେ ରେ, ପାପେ। ଧିକ୍, ଧିକ୍ ରେ ମୋର୍ ଜୀବନ। ଏ ନନା, ତୁଇ ତୋର୍ ଭୁଲକେ ବୁଝଲୁ, ହେଟା ବଡ଼ କଥାଟେ ନ। ତୁଇ ବି ଚାଲ୍, ଆମର୍ ଗ୍ରୁପ୍ ଥି ମିଶ୍, ଆରୁ ତୋର୍ ଏନ୍ତା ଅବୁଝା ମାନକୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ ହେଇଛେ, ମତେ କ୍ଷମା ନାଇଁ କରୁ? ଏ ମା ଚପା, ଦେଖ, ଆର୍ ଜନ୍ମେ ମତେ ତୋର୍ ପେଟେ ଏକା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏକା ଜନମ୍ ହେମି। ହଁ, ହଁ, ମୁଇଁ ତୋର୍ ଝି ହେଇକରି ଏକା ଜନମ୍ ହେମି। ଏ ଭାଞ୍ଜି, ତମେ ତ କହଲ, ଇ ବଡ଼ ବଡ଼ ବାବୁ ମାନକେ ମୁଇଁ ପଦେ କହେସିଁ। ହଁ ଗୋ ନନା, କହ। ଆରେ ଗୁହାରି କରି ମୁଇଁ କହୁଛେଁ।